ଓମ୍ ନମଃ ଶିବାୟ। ଚାରିଦିଗେ ଆଏଜ୍ ଶିବ, ଶିବ, ଶିବ। ଆସୁଛେ ଜାଗର, ଚଳ ଚଞ୍ଚଳ ଶୈବ ପୀଠ। ସଭିଙ୍କ ତୁଣ୍ଡରେ ଶୁଭୁଛେ ଶୁଣ ଶିବ, ଶିବ, ଶିବ। ହର ହର ମହାଦେବ। ଦେବଙ୍କ ଦେବ ମହାଦେବଙ୍କ ଶିବରାତ୍ରି ଲାଗି ଚଳଚଞ୍ଚଳ ରାଜ୍ୟର ସମସ୍ତ ଶୈବପୀଠ। ଏଥିର୍ଲାଗି ସମସ୍ତ ଶିବାଳୟରେ ଉତ୍ସାହ ଆଉ ଉତ୍ସବ ପ୍ରସ୍ତୁତି। ଏଥିରୁ ବାଦ୍ ପଡ଼ିନି ସୁନ୍ଦରଗଡ଼ ଜିଲ୍ଲାର ସଦର ମହକୁମା ଠାରୁ ଅଳ୍ପ ଦୂର ଗଲେ ବେଲସରା ନିକଟର ଗୁଟେ ନିକାଞ୍ଚଳ ସ୍ଥାନରେ ବିରାଜମାନ କରିଛନ୍ ବାବା ସ୍ୱପ୍ନେଶ୍ୱର। ଦେଖନ୍ତୁ ଏ ବାବାଙ୍କ ଆସ୍ଥାନ। ପରିବେଶ ଯେନ୍ତା ପରିଷ୍କାର ଆଉ ପରିଚ୍ଛନ୍ନ, ଇନକେ ଯେ କେ ଭି ଆଏବ, ସ୍ୱର୍ଗୀୟ ଅନୁଭବ କରବ। ପ୍ରଭୁ ଶିବଙ୍କର ଆଶୀର୍ବାଦ ଲାଗି କେହି କେତେ ଜାଗାରୁ, ଜିଲ୍ଲା ଜିଲ୍ଲାନୁ ବାହାରି ଶିବ ଭକ୍ତି ପର୍ଯ୍ୟଟକ ଆଉ ପ୍ରକୃତ ପ୍ରେମୀ ଇନକେ ଆସନ୍ତି ବାବାଙ୍କ ଦର୍ଶନ ଲାଗି। ଆସନ୍ତୁ, ଆପଣ ଭି ବାବାଙ୍କର ଶିବ ଭକ୍ତ ମଧ୍ୟରେ ଶିବଗଣ ବନି ଯାଆନ୍ତୁ। ଦିବ୍ୟ ଆଉ ଅଲୌକିକ ପରିବେଶରେ ପରିବାର ଲାଗି, ସମାଜ ଲାଗି, ଜନହିତ ଲାଗି ମଙ୍ଗଳ କାମନା କରନ୍ତୁ। ଇ ମନ୍ଦିରର ଇତିହାସ କାଁ ଯେ ଆପଣଙ୍କୁ ଜାନବାର ଜରୁରୀ। ଆସନ୍ତୁ, ଆମର ସମ୍ପାଦକ ପ୍ରଫୁଲ୍ଲ ରୋହିଦାସଙ୍କ ଇ ରିପୋର୍ଟରେ ଜାନମା। ଜୁହାର, ମୁଇଁ ପ୍ରଫୁଲ୍ଲ, ସୁନ୍ଦରଗଡ଼ ଲାଇଭ୍ ଚ୍ୟାନେଲରୁ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ସୁନ୍ଦରଗଡ଼ ଜିଲ୍ଲା ଥି ବହୁତ ଗୁଡ଼େ ଶୈବପୀଠ ଅଛେ, ଯେନ୍ଟା କି ଲୋକମାନଙ୍କର କହେବାର ହିସାବରେ ଇଟା ସିର୍ଜିନା ମନ୍ଦିର ମାନେ। ତ ସେ ଭିତରେ ଆମର ଟାଙ୍ଗରପାଲି ବ୍ଲକରେ ଗୁଟେ ମନ୍ଦିର ଅଛେ, ଯେନ୍ଟା କି ବାବା ସ୍ୱପ୍ନେଶ୍ୱର ବାବାରେ ଇନେ ପରିଚିତ। ସ୍ୱପ୍ନେଶ୍ୱର ବାବା ଏଥିର୍ଲାଗି ପଡ଼ିଛେ ନାଁଟା, ଯେତେବେଲେ ରଜା ଶାସନ ଥିଲା, ରାଜା ଇନେ ଆସିଥିଲେ ଶିକାର କରବାର୍ ଲାଗି, ଆଉ ତାକେ ସ୍ୱପ୍ନରେ ଭଗବାନ କହିଥିଲେ ଯେ ଇ ଜାଗାରେ ମୁଇଁ ଅଛେଁ, ମତେ ଏଠାନେ ପୂଜା କର କହିକିରି। ତ ସେ ଆଡ଼ୁ ଇଠାନେ ସ୍ୱପ୍ନରେ ଯେହେତୁ ଭଗବାନ ଆସିକି କହିଥିଲେ, ତାର୍ ଲାଗି ଇନର୍ ମନ୍ଦିରର ନାଁଟା ସ୍ୱପ୍ନେଶ୍ୱର ବାବା ନାଁରେ ପରିଚିତ ହେଲା। ତ ଇଠାନେ ଦେଖୁନ୍, ଇ ଏରିଆରେ ଇଟା ଗୁଟେ ବହୁତ ସୁନ୍ଦର ଜାଗା। ଆଉ କିଛି ଦିନ ପରେ ଆମର ଶିବରାତ୍ରି ଆସୁଛେ, ତ ସେ ଶିବରାତ୍ରିରେ ଇନେ ପ୍ରବଳରୁ ପ୍ରବଳ ଭିଡ଼ ହେସି। ଏତ୍କି ଭିଡ଼ ଯେ ଇ ଏରିଆ ଥି ଠିଆ ହେବାର୍ ଲାଗି ବି ଜାଗା ନି ଥାଏ। ଆଉ ସୁନ୍ଦର ଭାବରେ ଇନେ ଶିବରାତ୍ରିଟା ବି ପାଳନ କରାହେସି। ତ ମୁଇଁ ଆପଣକେ ଆଜ୍ ଏନ୍ତା ଗୁଟେ ଜାଗାକେ ଇ ଦେଖାବି, ଇ ବାବା ସ୍ୱପ୍ନେଶ୍ୱର ବାବାର ତାଙ୍କର ମନ୍ଦିର କେନ୍ ପ୍ରକାର ହେଇଥିଲା, କେନ୍ତା ହେଇଥିଲା। ଇନେ ଗୁଟେ ପାହାଡ଼ ଗୁଟେ ଅଛେ, ମୁଇଁ ଦେଖାବି। ସେ ପାହାଡ଼ ଉପରେ ସିଢ଼ି ବନା ହେଇଛେ, ଆଉ ବାବାର ସେନେ ଗୁମ୍ଫା ବି ଅଛେ। ତ ଇ ସବୁ ଜିନିଷକେ ମୁଇଁ ଆପଣକେ ଆଜ୍ ପ୍ରତ୍ୟକ୍ଷଦର୍ଶୀ ଆକାରେ ସବୁ ଗୁଟେ ଗୁଟେ ଜିନିଷକେ ଆପଣମାନକେ ଦେଖାବି। ଆପଣମାନେ ଦେଖୁନ୍, ଆଉ ଆଗାମୀ ସମୟରେ ଇ କିଛି ଦିନ ପରେ ଯେନ୍ ଶିବରାତ୍ରି ଆସୁଛେ, ଇ ଜାଗାକେ ବୁଲି ଆସୁନ୍, ଇ ଜାଗାର କିମ୍ବଦନ୍ତୀ ଜାନୁନ୍, ଇ ଜାଗାର ଇତିହାସ ଜାନୁନ୍, ଆଉ ଇ ଜାଗାର ଉପଭୋଗ ନଉନ୍। ଦେଖୁନ୍, ଆମେ ଆସିଛୁଁ ଏଠାନକେ ବାବା ସ୍ୱପ୍ନେଶ୍ୱର ମନ୍ଦିରକେ। ଆଉ ଏଠାନେ ମାତା ଗୁଟେ ଅଛନ୍, ସେ ଇନେ ପୂଜା କରସନ୍। ଏଟା ଆଜି ନି କରି ବହୁତ ତାଙ୍କର ପୂର୍ବ ପୁରୁଷ ବି କରତେ କରତେ ଆସୁଥିଲେ। ତାପରେ ବର୍ତ୍ତମାନ ଚାର୍ଜ ଇଏ ଅଛନ୍, ସେ ବର୍ତ୍ତମାନ ପୂଜା କରୁଛନ୍ତି ଏରିଆର। ଆଉ କିଛି ଦିନ ବାଦ ଆମର ଶିବରାତ୍ରି ଅଛେ, ଏଠାନେ ପ୍ରବଳରୁ ପ୍ରବଳ ଭିଡ଼ ହେବା। ତ ଆସୁନ୍, ତାକର ମୁହଁନୁ କିଛି ଦୁଇ ପଦ ଶୁନମା ଇ ମନ୍ଦିରର ବିଷୟ ନେଇକରି। ମାତା ଜୁହାର। ବୋଲେ ତା ବୁଆ। କେଭେନୁ ଏଟା ଆପଣ ପୂଜା କରୁଛନ୍? ଗଣା ଗଣା 18 ଗଣା ବନ୍ଦ। ଆଇ ମନ୍ଦିର ରାତି ଥି ତିଆର ହେଇଛେ, ଏକ ରାତି ଥି। ଆମ ଖଡ୍ଡାଟା। ହେଁ? ଆରୁ ସାତ ପାଟ ଆଠ ପାଟ ହେଲାନେ। ରଜା ପାଏନ୍ ବୁହାଲା ବନ୍ନୁ। ଡାକିଥିଲା, ପାଏନ୍ ଭରି ଦେବି କହେଲା ବାବା ନେ। ଯା ଭରି ନି ପାରଲା। ହେଦନୁ ଜମିନ୍ ବାବା ହାବଲେ ହାତୀ ଆଉ ଘୋଡ଼ା ଥିଲେ କି ନି? ହେଲେ ହାବଲେ କେତେ ଦୂର ଗଲେ ଆଉ ଜମିନ୍ 7 ଏକର ହମକେ ଦେଲେ ବାବାକେ। ଆରୁ ବେଲସରା ଗଡ଼େ ଇଟା। ଆରୁ ଗଣା ଗଣା 72ଟା ବନ୍ଦ ଅଛେ ବାବା। ଇ ଏରିଆ ଥି? ହଁ, 72ଟା। ଆରୁ ତ ତାକର ମାତାର କହେବାର ହିସାବରେ ଇ ଠାନେ ଗୁଟେ ରାତରେ ସାତଟା ବନ୍ଦ, ଆଉ ଇ ମନ୍ଦିର 72ଟା। 72ଟା ବନ୍ଦ, ଆଉ ଇ ମନ୍ଦିରଟା ଗୁଟେ ରାତରେ ହେଇଥିଲା। ମାନେ ଭଗବାନ ନିଜେ ଆସିକିରି ଇ ସବୁ ଇନେ କରିକିରି ଯାଇଥିଲେ। ତ ସେଟା ବର୍ତ୍ତମାନ ବି ତାର ଇଏ ଅଛେ। ତ ଇତାର ଲାଗି ଆଉ ବଢ଼ିକି ପଚରାମା, କେବେନୁ ପୂଜା କରୁଛ ଏଠାନେ? ଯେତ୍କି ଦିନ ବାବା ଡାକଲେ। ତୁମର ପୂର୍ବ ପୁରୁଷ କି ହଁ, ମୋର୍ ବବା, ମୋର୍ ବଡ଼ୁନୁ ଆଘୁନୁ। କେତେ ସାତ ପାଟ ଆଠ ପାଟ କେ ଯେତେ ମରି ମୁରା ଗଲେନି କାଏଁ ଯେ। କେତେ ପାଟ ହେଇଗଲାନି। କାଁ ବୋଲେ ଜାନବୁ? ଗଣା ଗଣା 18 ଗଣା ବନ୍ଦ, ଆଉ ବାବା ଡାକଲେ ଇନେ ଆଛେ ଇନେ, ଇଟା ଅଖଣ୍ଡି ଜଙ୍ଗଲ, ବାଘ ଲକରା ହାଉଁ ହାଉଁ ଇଟା। ଇଟା ଏଖେନ୍ କେନେ ଖେତ୍ ବନିଛେ ବୁଆ। ଏଟା ଖେତ୍ ନି ଥି, ଯେତେ ଜଙ୍ଗଲ ଥିଲା। ବେଲେ ଦିନେ ଆଇଲେ ଯେ ନି ଦେଖଲେ। ଆଉ ଦିନେ ଚଲ୍ ହେନେ ଅଛି, ମତେ କାଠକୁ ଛୁବୁ କହିଲେ ବେଲେ ମୋର୍ ଖଡ୍ଡାଟା ଦିଶଲା। ଆଉ କାଠି ଛୁପିକିନା ବନ୍ଧାରେ ଚତରାଲି ଆଉ ସେନୁ ପୂଜା ପାଠ କରଲି ଇଠାନେ। ତେବେନୁ ମାନେ ପୂଜା ହେଇ ହେଇ ଆସୁଛେ। ହଁ, ପୂଜା ଯେତ୍କି ଦିନ ବାବା ଜିଇଛୁଁ ଯାକର କରୁଛୁଁ ନେ। ଏ ପାହାଡ଼ ଉପରେ କେନ୍ ମାତା ଅଛନ୍? ବେଲସରେନ ମା। ଓହୋ, ତାଙ୍କର ଗୁମ୍ଫାଟା ଅଛେ ସେନେ। ହଁ। ସେନେ ବି ପୂଜା ଚାଲିଛେ? ଚଲିଛେ। ହେନେ ହେଲେ ଗାଦି କାଲୁ ଗରୁକେ ଛାଡ଼ି ଆଇଲା, ପୂଜା ଦେଇଦେଲା, ବୁକା ବୁକି ଦେଇଦେଲା। ଆଉ ଆଦି ଦେମୁଲ ପୂଜା କରସନ୍ କି ନି? ହେଟା ଦେମୁଲ ଏ ବେଲସରା ଗାଁ, ହେ ଉପରଟା। ହେଲେ ଛାଡ଼ି ଆଇଲା। ଆଉ ଫେନ୍ ପୂଜା ଦେଇଦେଲା, ଫେନ୍ ଘୁଚୁଛେ, ଆହାର ଦେଇଦେଲା ଆଉ ଦେବତା ମାନକେ। ଆରୁ ଘୁଚଲା ବୋଲେ, ନା କାଲୁ କାହିଁ ଆଇଲୁ? ନା ମା, ଗରୁକେ ଛାଡ଼ି ଦେଲି, ଯେତେଲେ ଘୁଚୁଛେ କହେଲା। ଯା, ତୁଇ ଯେନେ ଗରୁ ପଡ଼ବା ହେନେ ପୂଜା କରବୁ, କି ନି ଆଇବୁ କହେଲେ। ବୋଲେ ହେଟା ବନ୍ଦ ଥିଲା, ଗୁଟେ ପଦି ପଡ଼ିଛେ ଗରୁଟା। ହେନେ ପୂଜା ପାଠ କରସନ୍, ହେନେ ବୁକା ବୁକି ଦେସନ୍, ଶ୍ରାବଣ ମାସେ ପହିଲ ଶୁକ୍ରବାର ଦିନେ ଦେସନ୍ ବୁକା। ଆଚ୍ଛା, ଆଚ୍ଛା। ଇନେ କାଲୁ ଦେସି ହେଟା, ବେଲସରା ଥି ଅଛି କାଲୁ। ଆମେ ଇନେ ଘୁଡ଼ା ଘୁଡ଼ନ ଘୁରିଥିଲା ଆଘେ, ରଜାର ରାଇଜ ଥିଲା କାଏଁ ବଢିଆ ରଜା। ଇନେ ନି ଥିବ, ଆଦେ ଡାକବା, ଦେହରି ଦେହରି ନେଲେ ହାତୀ ମଡ଼ି ଦେବା, କହେଲା ମୋର୍ ରଜା। ଆଉ ଇନେ ଘୁଡ଼ା ଘୁଡ଼ନ ଘୁରିଥିଲା ଇଟା, ଘର ଦୁରା ବନେଇଥିଲା, ଇଠାନେ ପୂଜା ପାଠ କରଲେ। ବେଲେ ତୁମେ ଏନେ ରାତି ବି ରହିଯିସ? ହଁ। ରହେସୁଁ ଗୋ, କାହିଁ ଯିବୁ ଘରଟା ଛାଡ଼ିକେ? ଘର ଦ୍ୱାର କରିକିରି ନେ ଅଛ, ହଁ। ପୂଜା ପାଠ ବି କରୁଛ? ହଁ। ବେଲସରା ଗଡ଼େ କାଞ୍ଜି। ବେଲେ ଏଟା ସବୁ ସୋମବାର ଇଏ କେନ୍ତା ମାନେ ଭିଡ଼ କେତେ ହେସି? ହେସି। 200-400 ଲୋକ୍ ଆଏସନ୍, 200, 250। ଘାଏ ଯଦି ଇଏ ରାତି ତିହାର ରାତି ଘରେ ଲୋକ୍ ଆଏସନ୍। ଶ୍ରାବଣ ମାନେ ଶ୍ରାବଣ ଯେନ୍ ସୋମବାର ହେସି, ହଁ, ହେତି ସେଟା ଘରେ ଲୋକ୍ ଆଏସନ୍। ବହୁତ କହ। ହଁ। ଆଉ ଏନେ ପୂଜା ପାଠ ବିହା ବିହି କେନ୍ତା କରାସ? ବିହା ହେଲେ କାଲ୍ ତ ପରଦିନ ଦୁଇଟା ହେଲା। କାଲ୍ ଦୁଇଟା ପୂଜା ଅଛି। ବୁଧବାର ଦିନ ଫିର୍ ବିହା ଅଛି। ଆଚ୍ଛା, ଆଚ୍ଛା। ବେଲସରା ଗଡ଼। ତ ଦେଖୁନ୍, ଇ ଜାଗାର କିମ୍ବଦନ୍ତୀ ବହୁତ କଥା ଅଛେ, ବହୁତ କଥା ଲୋକର ବହୁତ କିଛି କିଛି ଆଉ ନୂଆ ନୂଆ ଷ୍ଟୋରି ବାହାରସି ଏନେ। ତ ଇ ଏରିଆରେ ଦେଖୁନ୍, ଗୁଟେ ରାତିରେ 72ଟା ବନ୍ଧ ଆଉ ଇ ମନ୍ଦିରଟା ନିର୍ମାଣ ହେଇଥିଲା। ତାରପରେ ତାଙ୍କର ମାତାର କହେବାର ହିସାବରେ ଇଠାନେ ସେ ଆଗେ ଇ ଗାଁର ଗ୍ରାମ ପୂଜା ହଉଥିଲା ଉପରେ ଗାଁ, ମାନେ ପର୍ବତ ଉପରେ। ତ ସେଠାନେ ଦିନେ ଗଡୁ ଛାଡ଼ିକିରି ପଲେଇ ଆସଲେ। ତାଙ୍କର ଯେ ପୂଜାରୀ ଥିଲା, କାଲୁ ଯେ ଥିଲେ, ସେ ଆସଲା ପରେ ତାଙ୍କର ଗଡୁ ଛାଡ଼ି ଦେବାର ଲାଗି ଫେର୍ ଥରେ ଘୁଚିକିରି ଯାଇଥିଲେ ସେ ମନ୍ଦିରକେ। ତ ସେଠାନେ ଯେତେବେଲେ ଭଗବାନଙ୍କର ସବୁ ବସିକିରି ଭୋଜନ କରୁଥିଲେ, ସେଟା ଦେଖିକିରି ତାଙ୍କର ମନଟା ଅସନ୍ତୋଷ ହେଇଗଲା। ଆଉ କହେଲେ ଯେ ମୁଇଁ ଗଡୁ ଯେନେ ଫିକୁଛେଁ, ସେନେ ପୂଜା କରବ। ସେଟା କହେଲା ପରେ ସେ ଗଡୁକେ ଫିକି ଦେଇଥିଲେ। ଆଉ ଇ ମନ୍ଦିର, ବାବା ସ୍ୱପ୍ନେଶ୍ୱର ମନ୍ଦିରର ପଛଆଡ଼େ ସେ ଗଡୁଟା ପଡ଼ିଛେ। ଆଉ ସେ ମନ୍ଦିର ସେ ଜାଗାରେ ସେ ପୂଜାଟା ଏଖେନ୍ ବର୍ତ୍ତମାନ ଗ୍ରାମ ପୂଜାଟା ସେନେ କରି କରି ଆସୁଛନ୍। ତ ଇନ ଯେତ୍କିଟା ଲୋକ୍ ନେ ଭେଟମା, ଇମାନଙ୍କର ନୂଆ ନୂଆ ମାନେ ଇ ପ୍ରଭୁ ଉପରେ, ବାବା ସ୍ୱପ୍ନେଶ୍ୱର ଉପରେ ତାଙ୍କର ନୂଆ ନୂଆ କିମ୍ବଦନ୍ତୀ ଅଛେ। ଆଉ ଏଠାନେ ବୋର୍ଡ ବି ଲଗେଇ ଦିଆ ହେଇଛେ, ଯେ ନେ କେନ୍ ପ୍ରକାର ମନ୍ଦିରଟା ସ୍ଥାପନା ହେଇଥିଲା, କିଏ ସ୍ଥାପନା କରିଥିଲେ, ଇତାର ଉପରେ ସବୁ ଜିନିଷଟା ଲେଖା ହେଇଛେ। ଶୁଣଲେ ତ, ବାବା ନିଜେ ସ୍ୱପ୍ନରେ ଆସି ଇନେ ଅବସ୍ଥାନ କରିଥିବାରୁ ବାବାଙ୍କର ମନ୍ଦିର ଆଏଜ୍ ବାବା ସ୍ୱପ୍ନେଶ୍ୱର ମନ୍ଦିର ଭାବେ ପରିଚିତ। ଇ ଶିବରାତ୍ରିରେ ଆପଣ ବି ଆସନ୍ତୁ, ଭକ୍ତିମୟ ପରିବେଶରେ ନିଜକେ ସାମିଲ କରନ୍ତୁ ଆଉ ପ୍ରଭୁ କୃପା ଲାଭ କରନ୍ତୁ। ଆଉ ହଁ, ଏଠାରେ ଗୁଟେ ପୁରାତନ କୂଅ ଅଛେ, ଯାହାର ଇତିହାସ ସମ୍ପର୍କରେ ଶୁଣନ୍ତୁ ଆମର ସମ୍ପାଦକ କାଣା କହୁଛନ୍। ତ ଏଠାରେ ଗୁଟେ କୁଆଁ ଗୁଟେ ଅଛେ। ଇ କୁଆଁ ଇଟା ଆଜିର୍ କୁଆଁ ନୁହେଁ, ବହୁତ ବର୍ଷର, ଯେତେବେଲେ ମନ୍ଦିର ହେଇଥିଲା, ମାନେ 1700 ଶତାବ୍ଦୀର କୁଆଁ ଏଇଟା। ତ ସେ କୁଆଁ ନେ ଦେଖୁନ୍, ଆଜି ବି ମୁଇଁ ଇଟା ଦେଖାବି, ଇ ପାନିଟା ଦେଖୁନ୍, ଇଟା ପୁରା ସେ ଗୁରସ୍ ଭଲିଆ ଅଛି। ଆଉ ଇ ପାନିର ମିଠାସ୍ ବି ଅଛେ। ତ ଦେଖୁନ୍, ସେ ପ୍ରକୃତି, ସେ ଭଗବାନର ଏନେ କରୁଣା ତାଙ୍କର ଯେ ଇ ଏରିଆଟା ସେ ତାଙ୍କର ଯେ ଭକ୍ତ ଆସବା, ସେ ବି ତାଙ୍କର ମାନେ ପାଦ ଚରଣର ଇଏ ପିଇବା କରିକି ତାଙ୍କର ସୁବିଧା ବି କରିଦେଇଛନ୍। ତ ପାନିନୁ ବି ଜନା ପଡୁଛେ, ଇନର୍ ପ୍ରକୃତି କାଣା କହୁଛେ, ଇନର୍ ଭଗବାନ ପ୍ରଭୁ ତାଙ୍କର ଲୀଳା କାଣା ଅପରମ୍ପାର, ସେ ଉପରେ ତାପରେ ଇ କୁଆନୁ ବି ତାପରେ ସେ ଦର୍ଶନ ମାନେ ଦର୍ଶେଇ ଦେଇଛନ୍ ଯେ ଇନର୍ କେତେ ସଂସ୍କୃତି, ଇନର୍ କେତେ ଅପରମ୍ପାର। ଇନେ ଇ ବେଲସରା ବାବା ସ୍ୱପ୍ନେଶ୍ୱର ବାବାର ମନ୍ଦିରର ଉପରେ ମାତା ଗୁଟେ ଗାନା ବି ବନେଇଛନ୍। ଇ ତାକର ସେ ଗାନାଟା ଶୁନମା, ଆପଣମାନେ ନିଜର ଇଏରେ ମତବ୍ୟକ୍ତ କରବେ। ବେଲସେରା ଗଡ଼ ଶିବୁଡ଼ା ପାହାଡ଼, ବେଲସେରା ଗଡ଼ ଶିବୁଡ଼ା ପାହାଡ଼, ତଲରେ ଶିବ ମନ୍ଦିର, ତଲରେ ଶିବ ମନ୍ଦିର, ପାଣି ଢାଲି ତୁମ୍ଭେ ଆସ ବଉଲ, ଆସ, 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 ମନ ଜାନି ଫଲ ଦେବେଟି ବାବା, ଆସ, ଆସ, ଆସ। ସ୍ୱପ୍ନେଶ୍ୱର ବାବା, ସ୍ୱପ୍ନେଶ୍ୱର, ଯେତେ ପାପୀ ତାପୀ ତରି ଯାଉଛନ୍ତି ତୁମ ପରସାଦ ପାଇ କରି। ସ୍ୱପ୍ନେଶ୍ୱର ବାବା, ସ୍ୱପ୍ନେଶ୍ୱର, ଶିବ ନାଚୁଛନ୍ କୈଲାସ ପର୍ବତେ ନାଚୁଛନ୍। ଶିବ ଛାଡ଼ି ଗଲେ ଦିଶେ ଅନ୍ଧାର, ଦିଶେ ଅନ୍ଧାର। ଶିବ ନାଚୁଥିଲେ ଦିଶେ ସୁନ୍ଦର, ଦିଶେ ସୁନ୍ଦର। ହେ ବୃଷଭ, ହେ ବୃଷଭ, ପ୍ରଭୁଙ୍କୁ ବୁଝାଇ ଟିକେ କହିବ, ଦୁଃଖୀର ଦୁଃଖ କେବେ ଦୟା କରିବ ବୃଷଭ। ଜାଣିଛନ୍ତି ଶିବଙ୍କର ମନ, ହେ ବୃଷଭ, ହେ ବୃଷଭ। ସଂସାର ଭିତରେ ଘର କରିଥିଲେ ପଥର ପଡ଼ିଲେ ସହି, ହେ ବୃଷଭ, ପ୍ରଭୁଙ୍କୁ ବୁଝାଇ ଟିକେ କହିବ, ଦୁଃଖୀର ଦୁଃଖ କେବେ ଦୟା କରିବ, ହେ ବୃଷଭ। ପତର ଭିତରେ ସାର ବେଲ ପତର, ଶିବଙ୍କ ଗଳାର ହାର, ଶିବ ଶଙ୍କର, ତୁମ ଶିରେ ଅଛି ଜଟାଧାର, ଶିବ ଶଙ୍କର। ଗାଇଦେଲି। ଇ ଏରିଆର, ଇ ସଂସ୍କୃତିର ଇଟା ଗୁଟେ ତାକର ହୃଦୟର କଥା, ହୃଦୟରୁ ସେ ଗୀତଟା ଗାଏଲେ। ଆଉ ଇ ଗୀତରେ ଇ ବେଲସରା ମନ୍ଦିରର ଇତିହାସ ଛୁପି ରହିଛେ। ବାବା ସ୍ୱପ୍ନେଶ୍ୱର ମନ୍ଦିରର କିମ୍ବଦନ୍ତୀ ବହୁତ କିଛି ଅଛେ। ତ ଆମେ ଏତ୍କି ରଖିକିରି ଆଉ ସମସ୍ତଙ୍କେ ନିମନ୍ତ୍ରଣ କରମୁ ଆମର ମିଡ଼ିଆ ମାଧ୍ୟମରେ, ସମସ୍ତେ ଆସୁନ୍, ଇନର ଯାତ୍ରା ଦେଖୁନ୍, ଯାତ୍ରା ଉପଭୋଗ କରୁନ୍। ବ୍ୟୁରୋ ରିପୋର୍ଟ, ସୁନ୍ଦରଗଡ଼ ଲାଇଭ୍।